ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ କୁଦୋପାଲି ନ ଚାଲିଥିଲା ଜୁଆ ଖେଲ୍। ଆଡ୍ଡା ଉପରେ ମାଡ଼ି ବସଲା ପୁଲିସ ଆର୍ 12 ଜଣ ଯେନ୍ ଜୁଆଡ଼ି ଥିଲେ ତାହାଙ୍କୁ ଗିରଫ କରି ଯାଇଛେ। ତାର ସାଙ୍ଗେ ସାଙ୍ଗେ ତାକର୍ନୁ 1,76,000 ନୁ ଏତକା ଟଙ୍କା, ପାଖାପାଖି 21ଟା ବାଇକ୍ ଆର୍ 15ଟା ମୋବାଇଲ ଫୋନ ବି ଜପ୍ତି କରିଛେ। ହେଲେ ସବୁଠାରୁ ବଡ଼ କଥା ହଉଛେ, ଭେଡ଼େନ ଅଞ୍ଚଳରେ ଦିନକେ ଦିନ ଇ ଜୁଆ କାରବାର ବଢ଼ି ବଢ଼ି ଚାଲିଛେ। ଇତାର ଉପରେ ପୁଲିସ ପାଖେ ବି ବାରମ୍ବାର ଅଭିଯୋଗ ହଉଥିଲା ଆର୍ ଇତାର ଉତରୁ ଗୁଟେ ଟିମ୍ ଗଠନ କରାଯାଇଥିଲା, କେନ୍ଥି ଇ ଜୁଆଡ଼ି ମାନକୁ ଧରାଯିବା। ଗୁଟେ ଟିମ୍ ଗଠନ କଲା ଉତରୁ ଯେନ୍ ପପଙ୍ଗା ପାହାଡ଼ ଅଛେ, ସେନ ଜୁଆ ଖେଲ୍ ଚାଲିଥିଲା ଆର୍ ମାଡ଼ି ବସଲା ପୁଲିସ। ତେବେ ସବୁଠୁନୁ ବଡ଼ କଥା ହଉଛେ, ଇହାଦେ ଯେନ୍ ମାନେ ଗିରଫ ହେଇଛନ୍ 12 ଜଣ, 21ଟା ବାଇକ୍ ଜପ୍ତି କରାଯାଇଛେ। ଏସଡିପିଓ ବି ସୂଚନା ଦଉଥିଲେ କି ଯେ ଆଉ ବି ଇଥି ଘଟଣା ଥି ସମ୍ପୃକ୍ତି ଅଛନ୍, କାଏଁ କରି କି ଅତକା ବାଇକ୍ ଜବତ କରାଯାଇଛେ। ତେବେ ଇ ଘଟଣାକେ ନେଇକରି କାଣା କହୁଛନ୍ ଏସଡିପିଓ, ଆସୁନ୍ ଶୁନମା। ଅପରେସନ ପ୍ରହାର ବି ଚାଲିଛେ, ଅଲଗା ଆଡ଼େ ଇ ଜୁଆ କାରବାର ଅଟକାବାର କେ ପୁଲିସ ବି ଗୁଟେ ସ୍ୱତନ୍ତ୍ର ଟିମ୍ ଗଠନ କରିଛେ। ତେବେ ଆଗକେ ଇ ଜୁଆ ଖେଲ୍ ବନ୍ଦ କରବାର ଉପରେ ପୁଲିସ କେନ୍ତା ଆକ୍ସନ ନଉଛେ, ସେଟା ଦେଖବାର କେ ବାକି ରହିଛେ। ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଫି ଦିନ।